ଏଟା ଲୁଚି ହେଇଗଲାନ, ଲୁଚି ଟିକେ। ଏଟା ଦେଖୁନ୍, ଇମାନେ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ଦେଖୁନ୍, ଆଜି ଆମର ମଗଶିର ମାସର ଗୁରୁବାର, ଲାଷ୍ଟ ପାଲି। ଆଉ ଇହାଦେ ପୂଜା ପୂଜି ସବୁ ସାରିଲିନ। ଆଉ ଏଟା ଛୁଆମାନେ ତ ଶୁଇଛନ୍ ତାଲି। ଆଉ ଇଶା ଆଜି ସ୍କୁଲ ଯିବା କି ନାଇଁ କିଏ ଜାନେ। ଆଉ ଟିକେ ଲେଟ୍ ହେଇଗଲାନ, ତ ଜଲ୍ଦି ଜଲ୍ଦି ଯାଏସିଁ ତଲକେ। ଆଉ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି କାଣା କାଣା ଆମେ କରୁଛୁଁ, କେନ୍ତା କରି ପୂଜା ପୂଜି କରୁଛୁଁ, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଭିଡ଼ିଓ ଭଲ ଲାଗିଲେ ଲାଇକ୍ ଗୁଟେ କରବେ ଆଉ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରୁନ୍, ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରିକରି ଦେଖୁଛନ୍। ଆଉ ଚାଲୁନ୍ ଯିମା ତଲକେ। ଆଜି ଦେଖୁନ୍, ଗୁଟେ ନ ଝୁଟି କାଟିଛେଁ ମୁଇଁ। ପିଠଉ କମ୍ ଥିଲା କାଲି, ବୋଇଲେ ଟିକେ ଟିକେ ସବୁ ଏଇଟା ଝୁଟି କାଟି ଦେଇଛେଁ। ଆର୍ ପୂଜା ପୂଜି ସବୁ ସରିଲାନ। ତଲର୍ ଏଟା ନିକେ ଆମେ ଝୁଟି କାଲି ରାତି ଏଟା କାଟିଥିଲୁଁ, ଆଉ ବୁଧବାର ଦିନର ଭିଡ଼ିଓ ତ ଆଉ ନି ବନେଇନ, ଆଉ ନିକେ ଏତେ କାମ୍ ଧାମ୍ ଥିଲା ଯେ ନିକେ। ଆଉ ଏଇଟା ମାନେ ଦେଖୁନ୍, ମସ୍ତ ମସ୍ତ ଝୁଟି ମାନେ କଟା ହେଇଛେ। ଆଉ ନିକେ ଆମର୍ ତଲର୍ ଘରେ ନିକେ ଝୁଟି ମାନେ ମସ୍ତ ଲାଗ୍ସି ପୁରା ଦେଖୁନ୍। ବାକି ନିକେ କାଁ କରବେ, ଏତ୍କିଟେ ଝୁଟି କାଟ୍ଲା ବେଲକେ ପୁରା ବେଣ୍ଡ ବାଜି ଯାଏସି। ଆଉ ଏଇଟା ନାନୀ କାଟିଛନ୍, ବଢ଼ିଆ ଝୁଟି କାଟସନ୍। ଆଉ ମତେ ହେତେ ନି ଆସେ, ବେଲେ ମୁଇଁ ହେନ୍ତା କାମ୍ ଚଲା ଜାନ୍ସି। ଆଉ ଏଇଟା ମାନେ, ବେଲେ କମ୍ କମ୍ ମଝି ମଝିରେ ଏଇଟା ଗୁଟେ ଗୁଟେ ବଡ଼ ବଡ଼ଟା ଦିଆ ହେଇଛେ। ଆଉ ତାପରେ ରନ୍ଧା ବଢ଼ା ଟାଇମ୍। ରନ୍ଧା ବଢ଼ା ବେଲେ ଫାଷ୍ଟ ତ ଆମେ କ୍ଷୀରି ବନାସୁଁ। ଫାଷ୍ଟ ଷ୍ଟାର୍ଟିଂରୁ କ୍ଷୀରି, ଆଉ ଆଜି କାକରା ପିଠା ବନାମୁ। ଆଉ ନିକେ ବାଇଗନ୍ ପକଡ଼ି ବନାମୁ, ଲୁଚି ବନାମୁ। ବେଲେ ଏଥିର୍ ଲାଗି ଏଇଟା ଦେଖୁନ୍, ଲୁଚି କେନ୍ତା ବନାସନ୍। ଲୁଚି ଆପଣମାନେ ବି ସମସ୍ତେ ବନେଇକରି ଖାଉଥିବେ। ଆଉ ଏଇଟା ମଇଦା ଆଉ କଲା ଜିରା, ନୁନ୍ ଆଉ ଗରମ ତେଲ୍ ଟିକେ ଦେସନ୍, ଏନ୍ତା କ୍ରିସ୍ପି ହେବା ବୋଲିକିରି। ସବୁ ଭଲସେ ଛାନିକରି ତାପରେ ହେଟା ପାଏନ୍ ଟିକେ ଟିକେ ଦେଇକରି ହେଟା ଚିଟକା ହେସି ଟାଇଟ୍ କରି। ଆଉ ଏଇଟା ନାନୀ ଏଇଟା ଫାଷ୍ଟ ଟାଇମ୍ ଏଇଟା ପିଠା ବନଉଛନ୍। ଆଉ ବେଲେ ମା ବନାସନ୍ ସବୁବେଲେ, ସେଥିର୍ ଲାଗି ଆମେ ଅଟାର ପିଠା ଟିକେ ନିକେ କାକରା ପିଠା ଟିକେ ଗଡ଼ବଡ଼ ହେଇଯାଏସି। ତ ଏଇଟା ଦେଖୁନ୍, ଏଇଟା ଲୁଚି ହେଇଗଲାନ। ଲୁଚି ଟିକେ ବେଲବା ଲାଗି ବହୁତ ଟାଇମ୍ ଲାଗ୍ସି। ବେଲେ ଇହାଦେ ନିକେ ଦେଖୁନ୍, 6:30 ବାଜିଗଲାନ। ଆଜି ଆମର୍ ସବୁ ଏଇଟା କରୁନ୍ କରୁନ୍। ଆଉ ଏଇଟା ଦାଏଲ୍ ବି କରିଦେବା, ଦାଏଲ୍ ହେଇଛେ ଖାଲି ନ। ଦାଏଲ୍ ଆଉ ଏଇଟା କ୍ଷୀରି ଆଉ ଇଆଡ଼େ ପିଠା। ଏଟା କାକରା ପିଠା ଆଉ ଏଟା ହେଲା ଆମର୍ ଲୁଚି। ଆଉ ଆଗକେ କାଣା କାଣା କରୁଛୁ, ଚାଲୁନ୍ ଆପଣମାନଙ୍କୁ ଦେଖଉଛେ। ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ସିଆଡ଼େ ଏଟା ଖଟା ଲାଗି ବସେଇ ଦେଇଛେ, ମୂଲା ଆର୍ ପାତାଳକଣ୍ଟା ସିଝେଇ ଦେଇଛେ। ତ ଏଇଟା ଦେଖୁନ୍, ଉପରକେ ମୁଇଁ ଭୋଗ ଲଗେଇ ଆସିଥିଲି। ଆଉ ଆଜି ଆମର୍ ପିଠା, କ୍ଷୀରି, ଲୁଚି ହେଇଛେ ଭୋଗରେ। ବେଲେ ଗଲାପାଲି ମଡ଼ା ବନେଇଥିଲୁ, ଏଇଥର କାକରା ପିଠା। ବେଲେ ଏଇଟା ତ ମୁଇଁ ପୂଜା ପୂଜି କରିଥିଲି, ଫେର୍ ଆସିକରି ତ ସାଏଁ ସାଏଁ ଲାଗିଯାଉଛି ତଲ୍ ଉପର୍ ହେଇକରି। ବେଲେ ନିକେ ଏଇଟା ଇଆଡ଼େ ମା ଲକ୍ଷ୍ମୀ ମାକେ ଭୋଗ ଲଗେଇ ଦେଇଛେ, ଇଆଡ଼େ ଏଇଟା କାହ୍ନାକେ ଭୋଗ ଲଗେଇ ଦେଇଛେ। ଆଉ ନିକେ ଇଟା ଦେଖୁନ୍ ଚଟନି, ଇଟା ପାତାଳଘଣ୍ଟା ଚଟନି। ବେଲେ କାଣା ଭାବୁଥିବେ, ପକଡ଼ି ବନା ହେଇଛେ, ବାଇଗନ୍ ପକଡ଼ି। ଆଉ ଇଟା ନିକେ ମୁଗ୍ ଦାଏଲ୍, ଆଉ ଆମେ ଅରୁଆ ଭାତ୍ ରାନ୍ଧଲେ ନିକେ ଘରର୍ ଦେଶୀ ମୁଗ୍ ଦାଏଲ୍ ରାନ୍ଧସୁଁ। ଆଉ ଇଟା ଦେଖୁନ୍ ବାଇଗନ୍ ପକଡ଼ି, ଇଟା ଆଉ ପୁରା ବଡ଼ ବଡ଼ କରି ବନା ହେଇଛେ। ଆଉ ଇଟା ଥରେକେ ଭୋଗ ଲଗାମୁ। ଆଉ ନିକେ ଇଟା ମୂଲା ଖଟା, ଯେନ୍ଟା କି ମୂଲା ଆଉ ପାତାଳଘଣ୍ଟାକେ ସିଝେଇ ଦେଇକରି ଆଉ ଇଟା ଭଲସେ ପରଝି ଦେଇକରି ଗୁଡ଼୍ ନିହେଲେ ଚିନି ଯେନ୍ଟା ଦେଲେ ବି ହେସି, ବାକି ଏତେ ଟେଷ୍ଟି ଲାଗ୍ସି, ମସ୍ତ ଲାଗ୍ସି। ଆମିଲ୍ରୁ ତ ଖଟା ହିଁ ଭଲ୍ ଲାଗ୍ସି, ମତେ ଆମିଲ୍ ଏତେ ଭଲ୍ ଲାଗେନି। ଆଉ ଇଟା ସେମି ତରକାରୀ, ସେମି ବେସାର୍। ଆଉ ନିକେ ତିନ୍ ପାଲି ହେଲାନ ସେମି ଲଗଉଛୁଁ, ଲଗଉଛୁଁ, ଲଗଉଛୁଁ। ଆଉ ନିକେ ଇଆଡ଼େ ଇଟା ଅଛେ ଫୁଲକୁବି ଆଲୁ ତରକାରୀ, ଆଉ ଇଆଡ଼େ ଇଟା ଶାଗ୍। ରନ୍ଧା ବଢ଼ା ବହୁତ ଜଲ୍ଦି ସରିଯାଏସି, ଛନା ଛୁନି କରବାଟା ଟିକେ ଟାଇମ୍ ଲାଗ୍ସି, ପିଠା ପୁଠି ମଡ଼ା ମୁଡ଼ି ହେଲେ ଟିକେ। ଆଉ ହେଲେ ରନ୍ଧା ବଢ଼ା ଅଧା ଘଣ୍ଟା ଘଣ୍ଟେରେ ନିକେ ରନ୍ଧା ବଢ଼ା ଖତମ୍। ବେଲେ ଇଟା ତରକାରୀ ଇଟା ବସେଇ ଦେଇଛୁଁ, ଆଉ ଇଆଡ଼େ ତରକାରୀ ହେଲା ବେଲକେ ଶାଗ୍ ସୁଗି ହେଲାନ, ଲାଷ୍ଟରେ ଖାଲି ଭାତ୍ ରାନ୍ଧବାର୍ ଅଛେ। ଯେହେତୁ ଭାତ୍ ଥଣ୍ଡା ହେଇଯାଏସି, ସେଥିର୍ ଲାଗି ଭାତ୍କେ ଆମେ ଲାଷ୍ଟରେ ରାନ୍ଧସୁଁ। ନିହେଲେ ମୋର୍ ମା ନିକେ ସବୁଥିରୁ ପହେଲା ନିକେ ଭାତ୍ ବସାସି। ଯେତେବେଲେ ଯେନ୍ ବି ପୂଜା ପାଠ୍, କେନ୍ ବାମନ୍ ଖୁଆ ହେବା ବେଲେ ବି ନିକେ ଭାତ୍ ଟିକେ ଟାଇମ୍ ଲାଗ୍ସି ବୋଲେ ବି ବଲବା, ଆଉ ପହେଲା ଭାତ୍ ବସାବା। ବାକି ଆମେ ନିକେ ସବୁଥିରୁ ଲାଷ୍ଟ ଭାତ୍ ବସାସୁଁ, ସବୁ ହେଇସାରିଲା ପରେ। ଆଉ ଇଆଡ଼େ ଇଟା ସବୁ ହେଇ ବି ଗଲାନ ସବୁ। ସେ କ୍ରିମ୍ ଅଛି, ଭଲ। ओ मम्मी, पिंक वाला देखो, पिंक वाला ए। क्या? पिंक वाला ए। Hand wash. अबे हाथे ଧୁଇ ଦେ। 330 ଟଙ୍କା ରେଟ୍ ଅଛି ଏଇଟା। ବଡ଼ଟା ହେଇଥିବା। ହଁ, ବଡ଼ଟା ଇଏ। ମମ୍ମି। ଖାଲି ହେଟା ନାଇଁ ମିଲଲା। ସେ ସାବୁନ। ସାବୁନ ନାଇଁ ନ, ସାବୁନ ଶୀତ୍ ମାସ ଆଗେ ନି। ସାତ ପେଟି ଥିଲା ଆଜ୍ଞା, ସରିଗଲା ବଏଲା। ବଡି ଲୋସନ ନାଇଁ ଥାଇ? ବଡି ଲୋସନ ନାଇଁ ନ, ସାଧାଟା ବି ନାଇଁ ନ। ସେ କୋକୋର ଯେନ୍ ଅଏଲ୍, ହେଟା ବି ଥିଲା କେଦିନିକେ ଦେ, ସବ୍ ସରିଗଲାନ। ହେନ୍ତାଟା ହେଲା, ଇଲେକ୍ଟ୍ରୋନିକ୍ସର ଏତେ ସାମାନ। ତ ଇଟା ନିକେ ଦୁଇ ବାପ୍ ଝି ଖାଉଛନ୍, ଆଉ ବାପା ହେଟା ନିକେ ସାମାନ ପତର ଆନି ଦେଇଥିଲେ, ଆଉ ହେଟା ପଲାଲେ। ଆଉ ଇଟା ମାମୁନ୍‌କେ ଦେଖୁନ୍, ମୋବାଇଲ୍ ଦେଖି ଦେଖିକରି ଖାଉଛେ ନିଜେ ନିଜେ, ଖୁଆବାକେ ପଡ଼େନି। ଆଉ ଆଜି ପୁରା ମସ୍ତ ସବୁ ଭଲ୍ ବାସ୍ନା ଆସୁଛେ। ଆଉ ମୁଇଁ ଇଟା ଟିକେ ଭିଡ଼ିଓ ଭିତରେ ବନେଇ ଦଉଥିଲି ମୋର୍ ଖାନା ପିନାର ଭିଡ଼ିଓ। ଆଉ ଇଶା ବି ନି ଖାଇବାର୍ ତାଲି। ଆଉ ଦୁଇ ମା ଝି ଅଛୁଁ, ଦୁଇ ବାପ୍ ଝି ହେଟା ଖାଉଛନ୍। ଆଉ ଇଟା ନିକେ ସବୁବେଲେ ସଜେଇ କରି ହେଟା ଭିଡ଼ିଓ ବନାବାର୍ ଲାଗି ନିକେ ଫଟୋଟେ ଉଠାମି ବୋଲିକରି, ସବୁ ଗିନା ମାନକୁ ସବୁ ସଜେଇ ସୁଜା କରି ରଖିଥିଲି। ତ ଇହାଦେ ମୁଇଁ ଇଟା ପୁରା ସଜେଇ ସୁଜା କରି ରଖିଛେଁ, ଏଇଟା ମୋର୍ ଲାଗି ଏକା। ଇମାନେ ହେଟା ଖାଇ ସାଇଲେନ, ତାପରେ ମୁଇଁ ଖାଇମି। ଆଉ ଏଇଟା ଭାତ୍ ବୁତି ଦେଖୁନ୍, ଭାତ୍ ଆଉ ଲୁଚି, ଲୁଚି ନିକେ ଆମର୍ ମାମୁନ୍‌ର ପ୍ରିୟ ପୁରାପୁରି। ଆଉ କାକରା ପିଠା, କାକରା ପିଠା ଆମେ ଗ୍ଲାସ୍ ଥି ଏଇଟା କରିଦେଲୁ, ସାଇଜ୍ ନି ଜାନଲୁ କରି ଯେ ନାନୀ ବନେଇଛନ୍ ବାକି କାକରା ପିଠା ଏଥର ଆଜି ଭଲ୍ ପାଗ ହେଇଛେ। ଆଉ ଏଇଟା ସବୁ ଯାହା ବି ରନ୍ଧା ହେଇଥିଲା ଆପଣମାନଙ୍କୁ ତ ମୁଇଁ ଦେଖେଇଛେଁ। ଆଉ ବାଇଗନ୍ ପକଡ଼ି ବି କରା ହେଇଥିଲା, ଥଣ୍ଡା ହେଇଗଲା କି ଆର୍ ନି ଭଲ୍ ଲାଗେନ, ଗରମ୍ ଗରମ୍ ହିଁ ଭଲ୍ ଲାଗ୍ସି। ବାକି ଶାଗ୍ ସୁଗି, ଦାଏଲ୍ ଦୁଲି ଯାହା ବି ରନ୍ଧା ହେଇଥିଲା ସବୁ ଖାଇବା। ତ ଏଇଟା ଦେଖୁନ୍, ଇମାନେ ଖାଇସାଇଲେ, ଦୁଇ ବାପ୍ ଝି ଖାଇଲେ, ଆଉ ଦୁଇ ମା ଝି ଆମେ ଇହାଦେ ଖାଉଛୁଁ। ଆଉ ସେଟାକେ ତ ଅରୁଆ ଭାତ୍ ଭଲ୍ ଲାଗେନି ଯେ ସେ ହେଟା ଲୁଚି ଆଉ ତରକାରୀ ଖାଉଛେ ଆଉ ଖିରି। ଆଉ ଏଇଟା ମୁଇଁ ମୋର୍ ଲାଗି ଦେଖୁନ୍ ସବୁ ବାଢ଼ିଛେଁ। ମସ୍ତ ଖାନା ଶାନ୍ତିରେ ବସିକରି ଅଧା ଘଣ୍ଟା ତ ଖାଇମି ଆଜି। ଆଉ ପୁରା ଦେଖବାର୍ ଲାଗି ତ ମସ୍ତ ଲାଗୁଛେ ବାସ୍ନା, ଆଉ ଖାଏସି ଆରୁ କେନ୍ତା ଲାଗ୍ବା ଯେ କହେମି। ହେଁ? ସବୁ ଖା। ତିନିଟା ତ ଖାଇଲି। ତିନିଟା କାଣା? ତିନିଟା ତ ଦେଇଥିଲି ତୋତେ ମୁଇଁ, ଗୁଟେ ଖାଇଛୁ। ପାଞ୍ଚଟା ଦେଇଥିଲ। ପାଞ୍ଚଟା ଦେଇଥିଲି। ଆଉ ଭିଡ଼ିଓ କରିବି। ନା, ଖାଇଦେ ରେ ଏଟା। हो गया मम्मी। ଆଉ ଇହାଦେ ନିକେ ଗଛ୍ ମାନକୁ ଟିକେ ହେଟା ସବୁ ପାଏନ୍ ପୁନି ଦେମି ବୋଲିକରି ଏଟା ଆଏଜ୍ ସନ୍ଧ୍ୟା ଟାଇମ୍। ଆଉ ଦେଖୁନ୍, ଯେନ୍ ଗଛ୍ ଆନିଥିଲି, ଆଉ ହେଟା ଯେନ୍ ଦୁଇଟା ଗୋଲାପ ଫୁଲ୍, ପିଙ୍କ କଲର୍ ଗୁଟେ ଆଉ ଗୁଟେ ଆନିଥିଲି ରେଡ୍ କଲର୍‌ର। ଆଉ ମୁଇଁ ସାର୍ କେନ୍ କେନ୍ଟା ଆନିଥିଲି ଆପଣମାନଙ୍କୁ ହେଦିନ ଆଉ ନି ଦେଖାଲିନ। ତ ଏଇଟା ମୁଇଁ DAP, ତାପରେ ନିମ୍ ଖଲି ଆଉ ଗୁଟେ କାଁ ସାର୍, ତିନିଟା ସାର୍ ଆନିଥିଲି ଯେ ସେଟା ସବୁ ମିକ୍ସ କରିଦବ, ଡବା ଗୁଟେରେ ଭରିକି ଚାମଚେ ଲେଖା ଦେବ ବୋଲିଥିଲା। ବେଲେ ମୁଇଁ ହେଟା ସବୁ ଦେଇ ବି ଦେଲିନ ସାର୍ ହେଟା। ଆଉ ଏଇଟା ଗୁଟେ ପ୍ୟାକେଟ୍ ନିମ୍ ଖଲି ଏକ୍ସଟ୍ରା ଆନି ପକେଇଥିଲି, ନିମ୍ ଖଲି ବୋଲସନ୍ ସେଟା, ନିମ୍‌ର ତାର୍ ଫଲ୍‌ର ତାର୍, ବେଲେ ସେଟା ଗୁଣ୍ଡ କରିକିରି ସେଟା ବିକୁଛନ୍, କାଣା ଯେ ମୁଇଁ ବି ନି ଜାନି। ବାକି ଉପରେ ଗ୍ୟାମାକ୍ସିନ୍ ଚାଣ୍ଟି ମାନେ ବି ଲାଗି ଯାଉଛନ୍। ଆଉ ଇଆଡ଼େ ଟିକେ ଇଟା ଦେଖୁନ୍, ଖରା ନି ବାଜବାର୍ ଭଲସେ ବୋଲିକିରି ଗଛ୍ ମାନେ ଚୁରମୁଟେଇ ଯାଉଛେ। ଆଉ କେତେ ଏକା ସାଙ୍ଗେ ଚାରିଟା ଡାଲିଆ ଆନିଥିଲି, ଆଉ ହେ ଡାଲିଆ କେନ୍ତା ଅଛେ ଆଉ ଇ ଡାଲିଆ କେନ୍ତା ବଢ଼ିଛେ ଦେଖୁନ୍। ବେଲେ ଖରାର କେତେ ଇମ୍ପୋର୍ଟାନ୍ସ ଗଛ୍ ମାନଙ୍କୁ। ଆଉ ଏଇଟା ସବୁ ପୁଟେନିଆରଟା ମାନେ ବି ସବୁ ଜଗେଇଦେଲି। ଆଉ ଏଇଟା ଗୁଟେ ମନ୍ଦାର କଲର୍ ଟିକେ ବି ଭଲ୍ ଦିଶବାନି, ଏଇଟା ଇମାନେ ଆନିଥିଲେ, ଫୁଲଟେ ଫୁଟିଛେ ଆଜି। ଆଉ ଇ ଗୁଲାପ ଫୁଲ୍ ଏଇଟା ଯେନ୍ ଆନିଥିଲି, ଏଇଟା ଗମଲାରେ ଜଗେଇଦେଲି ନା, ପାଏନ୍ ମାନେ ଦେଖୁନ୍ କାଲିଠାନୁ ଜଗେଇ ଦେଇଛେଁ। ଆଉ ଏଇଟା ଶୁଖି ଶୁଖି ଗଲାନ। ଗମଲା ମାନେ ଗଲା ବର୍ଷ କେନ୍ତା ମସ୍ତ ଦିଶୁଥିଲା, ନୂଆ ନୂଆ ଥିଲା କିନି, ଏଥର ସବୁ ପୁରା କେନ୍ତା ଭଲ୍ ନି ଦିଶବାର୍। ଆଉ ଏଇଟା ଗୁଟେ ଇନେ ଇ ଗଛ୍ ଏଇଟା ପୁଟେନିଆର ସବୁ ଆଡ଼େ ଗୁଟେ ଗୁଟେ ଆଡ଼ଜଷ୍ଟ କରି କୁରା କରି ସବୁ ଜଗେଇଛେଁ। ତଥାପି ନିକେ ହେ ଗମଲା ଯେନ୍ ପିଙ୍କ କଲର୍ ଯେନ୍ ଦୁଇଟା ଫୁଲ୍ ବାଲା, ହେ ଗଛ୍ ଲାଗି ଗମଲା ନିନ, ବେଲେ ଆଉ ଗୁଟେ କେନ୍ ଗଛ୍ ଗୁଟେ ଘିଚି ଦେମି ଆଉ ଗମଲା ଖାଲି କରମି ଆର୍ ହେ ଗଛ୍‌କେ ଜଗାମି। ବେଲେ ନିକେ ସେଥିର୍ ଲାଗି ଏଠି ପାଏନ୍ ପୁନା ଟିକେ ଦେମା, ଗଛ୍ ମାନେ ମରି ଆସି ଯାଉଛେ ପୁରା। ଦିନେ ଯଦି ଖରା ହେଲା ଜୋରସେ ବେଲେ ଗଛ୍ ମାନେ ଝୁରମୁରେଇ ଯିବା। ଆଉ ଏଇଟା ମାନେ ସବୁ ସେ ଯେନ୍ କାଣା ଲାଗ୍ସି କି ମନ୍ଦାର ଗଛ୍ ମାନଙ୍କୁ ନିକେ ହେଟା ମାନେ ସବୁ ଲାଗିଗଲାନ କିରା, ଫେର୍ କେ ମେଡ଼ିସିନ୍ ଦେବାକେ ପଡ଼ବା। ବଡ଼୍ ମନ୍ଦାର ଗଛ୍ ମାନଙ୍କୁ ସବୁ ଲାଗିଥିଲା ଯେ ଦେଇଥିଲେ ବାପା ସେଥର। ଆଉ ଏଇଟା ହଳଦିଆ କଲର୍‌ର ଦୁଇଟା ଗୋଲାପ ଫୁଲ୍ ବି ଫୁଟିଛେ, ମସ୍ତ ଲାଗୁଛେ। ଆଉ ନିକେ ହେଟା ମାନେ ଦେମି, କାଲ୍‌କେ ସକାଲେ ଦେମି ହେ ମେଡ଼ିସିନ୍‌ଟା। ଆଉ ବାକି ଇଟା ମାନେ ବି ଫୁଲ୍ ମାନେ ଫୁଟି ବସଲାନ ଇହାଦେ। ଏଇଟା ଯେନ୍ଟା ମୁଇଁ ଗଛ୍ ମାନେ ସବୁ କାଟି ଦେଇଥିଲି, ବେଶୀ କାଟି ଦେଇଥିଲି, ଏତ୍କି ନି କାଟବାର୍ କଥା। ବେଲେ ଗୁଟେ ଗଛ୍ ତ ନାଡ଼ୁ ହେଇଯାଇଛେ ହେଟା। ଆଉ ଏଇଟା ଏନ୍ତା ହ୍ୟାଙ୍ଗିଂରେ ଦୁଇଟା ପୁଟେନିଆ ଜଗେଇଦେଲି ଏଇଟା, ବେଲେ ତଲକେ ଝୁଲିକି ରହେବା, ଭଲ୍ ଦିଶବା ବୋଲିକିରି। ବାକି ଦେଖୁଁ କେନ୍ତା ଦିଶବା ଯେ। ତାପରେ ଏଇଟା ଆମର୍ ରାତିରର୍ ଖାନା। ଆଜି ତରକାରୀ ତ ସକାଲେ ହାଁଡ଼ି ରାନ୍ଧି ଦେଇଛୁଁ, ରାନ୍ଧବାକେ ନି ପଡ଼େନ। ବେଲେ ଏଇଟା ଫୁଲକୁବି ଆଉ ପନିର୍ ପରଟା କରାହେଉଛେ ଏଇଟା। ଆଉ କିଛି ନି ରାନ୍ଧୁନ, ଖିରି ବି ଅଛେ, ପିଠା ପୁଠି ସବୁ, ଲୁଚି ସବୁ ଅଛେ, ଖାନା ପିନା ସବୁ ଅଛେ। ବେଲେ ଏଇଟା ଗରମା ଗରମ ପରଟା କରାହଉଛେ। ପନିର ଆଉ ଫୁଲକୁବି ଆଉ ଧନିଆ ପତର ସବୁ ପହେଲା ଭାଜି ଦେଇକରି, ତାପରେ ଏଇଟା ଥଣ୍ଡା ହେଲା ପରେ ଏଇଟା ଆମେ ପରଟା ବନଉଛୁଁ। ଆଉ ପରଟା ସାଙ୍ଗେ ହେନ୍ତେ ବି କିଛି ଜରୁରତ ନାଇଁ, ତଥାପି ବି ତରକାରୀ ପରେ ବହୁତଟେ ତରକାରୀ ଅଛେ। ଥରେକେ ଗୁଦୁଟେ ଆଜି ସକାଲେ ରାନ୍ଧି ଦେଇଥିଲୁ। ଆଉ ଇଆଡ଼େ ଏଇଟା ତରକାରୀ ବି ଗରମ କରବାର୍ ଲାଗି ରଖିଥିଲୁ ନା, ଦେଖୁନ୍ ଏତ୍କିଟେ ତରକାରୀ ଏଇଟା ଅଛେ। ଆଉ ଖିରି ବି ଅଛେ, ଖିରି ବି ବହୁତଟେ ଅଛେ। ବୋଇଲେ ଖିରିକେ ବି ବାହାର କରିକିରି ସବୁ ଖାଇ ଖୁଆ ଦେମୁ। ଆଉ ରନ୍ଧା ବଢ଼ା। ଆଉ ଚାର୍ ପାଲି ଗୁରୁବାର ବି କେନ୍ତା କରି ସରିଗଲା ଯେ ନିକେ, ଜଣା ଏକା ନି ପଡ଼ଲା। ବାକି ଏ ଦେଖୁନ୍, ଆଜି ଲାଷ୍ଟ ଗୁରୁବାର, ଆଉ ବହୁତ ଖରାପ ବି ଲାଗ୍ସି, ଆଉ ଭଲ୍ ଲାଗ୍ସି ବି। ଯେତେ ସେ ଇଥର ତ ବେଶୀ ଥଣ୍ଡା ଥୁଣ୍ଡି ନି ହେଲା ଯେ ନିକେ, କିଛି ନି ଲାଗଲା ସକାଲୁ ଗାଧଲା ବେଲକେ। ନି ହେଲେ ଅଲଗା ବର୍ଷ ମାନକୁ ବହୁତ ଥଣ୍ଡା ହଉଥିସି ଯେ ନିକେ ଗାଧବାରଟା ଟିକେ ମୁସ୍କିଲ୍ ଲାଗ୍ସି। ବାକି ଇଥର ତ ଜଣା ଏକା ନି ପଡ଼ଲା। ଆଉ ଗୁରୁବାର ସରି ବି ଗଲା ଚାର୍ ପାଲି, ବୋଇଲେ ନୂଆ ବର୍ଷ ବି ଦେଖୁନ୍ ଦେଖୁନ୍ ପଲେଇ ଆସ୍ଲା ଦେଖୁନ୍। ଆଉ ଇହାଦେ ଇଟା ଖାନା ପିନା ଟାଇମ୍। ଆଉ ଦୁଇ ବାପ୍ ଝିକେ ଦେଖୁନ୍, ଇ ଦୁଇ ବାପ୍ ଝିର୍ ଚିନ୍ତା ନି, ତଲେ ପଟି ପକାଲେ ବସଲେ, ଆଉ ଇଆଡ଼େ ଯେ ଆଉ ଇମାନଙ୍କୁ ଯେ ଖୁସାମତ କରି କରି ଅଥା, ଖାଇ ଚାଲ, ଖାଇ ଚାଲ ବୋଲିକିରି ମୋବାଇଲ୍ ଥି ପୁରା ବିଜି। ତ ଏଟା ନିକେ ନାନୀ ବି ଡାକୁଥିଲେ, ଖାଇ ଆସ, ଖାଇ ଆସ ବୋଲିକିରି। ହେଟା ବାପା ମା ବି ଖାଇ ସାଇଲେନ। ଆଉ ଏଟା ଆୟୁଷ କାଣା ଗୁଟେ ଦେଖଉଛନ୍ ଇଶାକେ, ସେ ବିହାଘର ଯାଇଥିଲେ କଟାମାଞ୍ଜି ନିକେ, ସେନେ କାଣା କାଣା ହେଇଥିଲା ସବୁ ଭିଡ଼ିଓ ମାନେ ଏଟା ସବୁ ଦେଖଉଛନ୍। ଆଉ ଦୁଇ ବାପ୍ ଝି ବିଚରେ ସିଆଡ଼େ ବସିକିରି ଖାଉଛନ୍। ମାମୁନ୍ର ଟେନସନ୍ ନିନ, ତାର୍ ଖାନା ରାତିର୍ 1 ବଜେ ତକ୍, ଶୁଇବାର୍ ତକ୍ ତାର୍ ଟୁଣ୍ ଚଲୁଥିବାନ। ବେଲେ ଇମାନଙ୍କୁ ଖାଲି ଖୁସାମତ ଦରକାର ପଡୁଛେ ଖାଲି। ଖାଇ ସାରିଲାନୁ ଆରୁ। ଖାଇ ପିଇ ସାରିଲୁ, ଆଉ କାଣା ଦେଖାବ ଆରୁ?